ରୋଜି ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଜି ଚାଲୁନ୍ ବନାମା ହୋଟେଲ ଭଲିଆ ପୁରା ବିରି ବରା ଘରେ ଅତି ସହଜ ଉପାୟରେ। ଆପଣମାନେ ବି ବନେଇ ପାରବେ। ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ଯାଏ ଦେଖିବେ। ଫାଷ୍ଟ କାଣା କର୍ମା, ଏଥିରେ ମୁଇଁ ନେଇଯାଇଛେଁ 3 କପ୍ ବିରିକେ 1 ଉଷୁନା ଚାଉଲ, 1 କପ୍ ଉଷୁନା ଚାଉଲ, 1 ଉଷୁନା ଚାଉଲ କହିଦେଲି, ସରି। ସେଥିରେ 3 କପ୍ ବିରିକେ 1 କପ୍ ଉଷୁନା ଚାଉଲ। ଏଟା ରାତି ସାରା ବୁତରା ହେଇଛେ, ଆଉ ସକାଲେ ଏଟାକେ ଭଲସେ ଧୁଇ ଧୁଆ କରି ସଫା କରି ଦେଇକରି କାଣା କର୍ମା, ଏଟାକେ ଆମେ ପିସ୍ମା। ଭଲସେ ତିନ୍ ଚାର୍ ବୋଲ୍ ଧୁଇଦେମା, ପୁରା ସଫା ହେଇଯିବା। ତାର୍ ମାନେ ନାଇକେ ମଇଲା ମଇଲା ହେଇଥିବା ବେଲେ ବିରି ବରା ବି ହେନ୍ତା ହିଁ ତାର୍ କଲର୍ ଆସ୍ବା। ଆଉ ତାର୍ ବେଟର୍‌ଟା ତାର୍ ମାନେ ସଫା ନାଇଁ ଦିଶେ, ମଇଲା ମଇଲା ଦିଶବା। ଏଟାକେ ଭଲସେ ରେତି ରେତି ଟିକେ ଆମେ ଧୁଇଦେମା। ହାତେ ଏନ୍ତା ରେତି ଦେମା ବେଲେ ସବୁ ଯାହା ମଇଲା ମଇଲି ଥିବା ନାଇକେ ସେଥିରେ ଲାଗିଥିବା ସବୁ ସଫା ହେଇଯିବା। ଦେଖୁନ୍, ଏଟା ହାତେ ମୁଇଁ ଭଲସେ ଧୁଇଦେଲି, ସଫା କରିଦେଲି ରେତି ରେତି। କେତେ ଫାଇନ୍ ହେଇଯାଇଛେ, ପେନ୍‌ଟା ପୁରା ଝଲଝଲେଇ ଯାଉଛେ। ତାପରେ ଆମେ ଏଟା ଗୁଟେ ଗ୍ରାଇଣ୍ଡର ଜାର୍‌ଟେ ନେମା, ସେଟାକେ ଆମେ ପିସ୍ମା ଭଲ୍ କରି। ଏଥିରେ ପାଣି ବହୁତ କମ୍ ଏଡ୍ କର୍ମା, ବେଶୀ ପାଣି ଦେଇଦେମା ବେଲେ କାଣା ହେବା, ବେଟର୍‌ଟା ପତଲା ହେଇଗଲେ ଛାନବାର୍ ଲାଗି ତାର୍ ମାନେ ଭଲ୍ ନାଇଁ ହୁଏ, ବଡ଼ା ଛାନବାର୍ ଲାଗି ପରଫେକ୍ଟ ନାଇଁ ହୁଏ। ଏତ୍କିରି ଯଦି ବେଟର୍ ରଖ୍ବେ ବେଲେ ବଡ଼ା ଛାନବାର୍ ଲାଗି ବହୁତ ପରଫେକ୍ଟଲି ହେସି। ଯେତେବେଲେ ଆମେ ବଡ଼ା ଛାନମା ସେତେବେଲେ ନାଇକେ ପୁରା ହାତେ ଧରି ଦଉଥିମା ବେଲେ ପୁରା ଆସି ଯାଉଥିବା। ଚାମଚରେ ବି ଦେଖୁନ୍, ମୁଇଁ ଯେତେବେଲେ କାଢୁଛେଁ ପୁରା ଆସି ଯାଉଛେ। ହେତ୍କିରି ହିଁ ବେଟର୍ ରଖ୍ମା। ଏତ୍କିରି ବେଟର୍ ରଖ୍ଲେ ବରାଟା ପୁରା ଭଲ୍ ହେସି। ତାପରେ ଆମେ ଏଟାକେ କାଣା କର୍ମା ନାଇକେ, ଏଟାକେ ଫେନ୍ମା। ଫେନ୍ଲେ ଏଇଟା ବେଟର୍‌ଟା କାଣା ହେବା, ହାଲକା ହେବା। ଯେତେବେଲେ ହାଲକା ହେବା ବେଟର୍‌ଟା, ସେତେବେଲେ ବରାଟା ବି ବହୁତ ଭଲ୍ ହେବା, ସ୍ପଞ୍ଜି ହେବା ଆଉ ସଫ୍ଟ ହେବା। ଫେନ୍ବାର୍ ପ୍ରୋସେସ୍ କାଣା ବୋଲି ଭାବୁଥିବେ, ଚାଲୁନ୍ ଦେଖମା। ଏଟା ଗୁଟେ ଡାଇରେକ୍ସନ୍‌ରେ ଫେନ୍ବେ। ଦେଖୁନ୍, ମୁଇଁ ଏଟା କେନ୍ତାରି ଫେନୁଛେଁ ଯେ ଏଟା ଗୁଟେ ଡାଇରେକ୍ସନ୍‌ରେ ହାତ୍‌କେ ଚଲଉଥିବେ। ଯେତ୍କି ହାତ୍ ସ୍ପିଡ଼ରେ ଚଲେଇ ପାରବେ ନାଇକେ, ସେତ୍କି ହିଁ ବରାଟା ଭଲ୍ ହେବା। ଆଉ ତମେ ବେଟର୍‌ଟା ବି ବହୁତ ଭଲ୍ ହେବା। ବେଟର୍ ଭଲ୍ ହେଲେ ଯାଇକି ଏକା ବରାଟା ଭଲ୍ ହେବା। ହେଥିର୍ ଲାଗି ଆମେ କାଣା କର୍ମା, ଯେତେ ସ୍ପିଡ଼ ପାର୍ମା ସେତେ ସ୍ପିଡ଼ରେ ହାତ୍‌କେ ଚଲାମା। ଏଟା ତ ହେଇଗଲା। ଦେଖୁନ୍, କେତେ କମ୍ ଥିଲା। ଯେତେବେଲେ ଆମେ ଫେନି ଦେମା ନେଇକେ, ସେତେବେଲେ ବେଟର୍ ହାଲକା ହେଇକରି ଫୁଲି ଯାଏସି ଆଉ ଟିକେ ଅଧିକା ହେଇଯାଏସି। ଏଥିରେ କିଛି ମୁଇଁ ନୁନ୍ ନୁନା ଏଡ୍ ନାଇଁ କରବାର୍ ତେ। ଏଟାକେ 10 ମିନିଟ୍ ରଖିଦେମା ଢାପି କରି। 10 ମିନିଟ୍ ଗଲା ପରେ ଏଥିରେ ଏଡ୍ କର୍ମା। 10 ମିନିଟ୍‌ର ଲାଗି ଆମେ ଏଟାକେ କଭର୍ କରି କରି ରଖିଦେଇଥିମା। 10 ମିନିଟ୍ ଗଲା ପରେ ଆମେ ସେଥିରେ ଏଡ୍ କର୍ମା ନୁନ୍, 1 ଚାମଚ ନୁନ୍ ଆଉ ଟିକେ ସୋଢ଼ା, ଅଳ୍ପ ସୋଢ଼ା, ବେଶୀ ନାଇଁ ଦେଇ, ଟିକେ ଜଷ୍ଟ ଦେମା। ତାରପରେ ସେଥିରେ ତାର ପିଆଜ, କାଟି କରି ରଖିଥିବା ପିଆଜ ସେଥିରେ ଏଡ୍ କରିଦେମା। ଆଉ ସେଥିରେ ଅଦା କୁରି କରି ରଖିଥିବାଟା ସେଥିରେ ଏଡ୍ କରିଦେଇଛେଁ। ଆଉ କିଛି କଞ୍ଚା ଲଙ୍କା, କଞ୍ଚା ଲଙ୍କା ଆପଣଙ୍କର ରାଗ ହିସାବେ, ଯିଏ ଯେତ୍କି ରାଗ ଖାଇପାରବେ ସେ ହିସାବେ ନେଇପାରବେ। ଏଟା ମୁଇଁ କମ୍ ଏଡ୍ କରିଛେଁ, ଛୁଆମାନେ ଖାଇବେ ବୋଲିକରି କମ୍ ଏଡ୍ କରିଦେଇଛେଁ। ତାରପରେ ଆମେ ଏଇଟା ଦେଖୁନ୍, ବେଟର୍‌ଟା ପୁରା କେତେ ବଢ଼ିଆ ହେଇଗଲାନ। ଏତ୍କିରି ଯଦି ବେଟର୍ ହେବା ବେଲେ ନାଇକେ ବଡ଼ାଟା ବହୁତ ଭଲ୍ ହେସି। ସବୁକେ ତ ପିଆଜ ପୁଜି ଯାହା ଥିଲା ସବୁ ଏଇଟା ମିଶେଇ କରି ମିଶେଇ ଦେଲି। ବେଟର୍ ଆମର୍ ରେଡ଼ି ହେଇଗଲା। ବେଟର୍ ହେଇଗଲା ପରେ ଇଆଡ଼େ ତେଲ୍ ବି ଗରମ ହେଇଗଲାନ। ତେଲ୍ ଗରମ ହେଇଗଲା, ତାରପରେ ଆମେ ପାଣି ହାତ୍‌କେ ଟିକେ ନାଇକେ ପାଣି ପାଣି ହେଇଦେମା। ପାଣି ହାତ୍ ହେଇଥିଲେ ଆଉ ଛାନମା ବେଲେ ବଡ଼ାଟା ବହୁତ ଭଲ୍ ହେସି ଆଉ ହାତେ ନାଇଁ ଚିପକେ। ଟିକେ ପାଣି ହାତ୍‌କେ ଟିକେ ଯଦି ଆମେ ପାନି ବୁଥି କରି ଆଉ ବେଟର୍ ଧର୍ମା ଆଉ ବରା ଛାନମା ବେଲେ ଅତି ସହଜରେ ତେଲ୍‌ରେ ପଡ଼ିଯାଏସି ସେଟା। ଯେତେବେଲେ ଆମେ ପକାମା, ତେଲ୍‌ରେ ଛାନମା ନାଇକେ, ସେତେବେଲେ ଇଜିଲି ତାର୍ ମାନେ ଆମର୍ ହାତୁ ଖସରି ଯିବା ବରା। ଦେଖୁନ୍, ଇଟା ମୁଇଁ କେନ୍ତା କରିଛେଁ, ପୁରା ନଉଛେଁ ବେଟର୍‌କେ ଆଉ ଗୋଲ୍ ଗୋଲ୍ କରି ହାତେ ଟିକେ କଣା କଣା କରି ଦଉଛେଁ ଆଉ ଛାଡ଼ି ଦଉଛେଁ ବେଲେ କେତେ ଇଜିଲି ତେଲ୍‌ରେ ପଡ଼ି ଯାଉଛେ। ପକାଲା ବେଲକେ କେତେ ପୁରା ସହଜରେ ତାର୍ ମାନେ ତେଲ୍‌ରେ ପଡ଼ି ଯାଉଛେ, କିଛି ବି ନାଇଁ ବି ଲଟକିବାର୍ ମୋର୍ ହାତେ। ଇ ପ୍ରୋସେସ୍‌ରେ ଆମେ ସବୁ ବରାକେ ଛାନିଦେମା। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ like, comment, share and subscribe କରିଦେବେ। ଏତ୍କିରି ହେବା ପରା, ବରା ଏତ୍କିରି ହେଲା ପରେ ଆମେ ତାହାକେ ତେଲୁ କାଢ଼ି ଆନ୍ମା। ଆଉ ବେଶୀ ଲାଲ୍ ନାଇଁ କରୁ, ବେଶୀ ଲାଲ୍ କରିଦେମା ବେଲେ ବରା ଭଲ୍ ନାଇଁ ଲାଗେ। ମୁଇଁ ଛାନବାର୍ ଲାଗି କିଛି ବି ମେସିନ୍, ତାର୍ ସେପ୍ ଦେବାର୍ ଲାଗି କିଛି ମେସିନ୍ କି କିଛି ପ୍ଲେଟ୍ ବି ନି ନେଇ, ହାତେ ହିଁ ତାର୍ ସେପ୍ କେତେ ବଢ଼ିଆ ହେଇଯାଉଛେ ଦେଖୁନ୍। କେତେ ପରଫେକ୍ଟଲି ପୁରା ହେଇଯାଉଛେ ଆଉ କେତେ ଭଲ୍ସେ ହଉଛେ ଯେ ଆପଣମାନେ ବି ଦେଖୁଥିବେ। ପୁରା ତା ସେପ୍ଟା ବି ଭଲ୍ ଆସୁଛେ, କିଛି ବି ଖରାପ ନି ହେବା ବଡ଼ାର ସେପ୍ଟା ଦେଖୁଥିବେ। ଆପଣମାନେ ବି ଏଇ ପ୍ରୋସେସ୍ରେ ଘରେ ବନେଇକରି ଖାଇକରି ଦେଖୁନ୍, ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ରେଡ଼ି ହେଇଗଲା, ବରା ସବୁ ତ ରେଡ଼ି ହେଇଗଲାନ। ଇ ବରାଟା କିଛି ବି ଆପଣ ତେତେଲ୍ ଝୋଲ୍, ଚନା ଝୋଲ୍, ଚନା ଝୋଲ୍ ବା ଘୁଗୁନି ଯେନ୍ କହେସୁଁ ଆମେ, କିମ୍ବା ଟମାଟୋ ଚଟନୀ, କିଛି ବି ଚଟନୀରେ ଖାଇପାରବେ, ଆରାମସେ ଖାଇପାରବେ। ଆଉ ଗରମ ଗରମ ବରା ଖାଇଲେ ତ ବହୁତ ଭଲ୍ ଲାଗ୍ସି। ମୁଇଁ ଏଥିରେ କରିଥିଲି ତେତେଲ୍ ଝୋଲ୍। ଆପଣମାନେ କେନ୍ସି ବି ଚଟନୀ କିମ୍ବା ଝୋଲ୍ରେ ଖାଇପାରବେ। ଚନା ଝୋଲ୍ରେ ବେଶୀ ଭଲ୍ ଲାଗ୍ସି। ବାକି ମୁଇଁ ଏଇଟା ଛୁଆମାନେ କହିଲେ କି ଯେ ତେତେଲ୍ ଝୋଲ୍ରେ ଆମେ ଖାଇମୁ କହିଲେ ବେଲେ ତେତେଲ୍ ଝୋଲ୍ ହିଁ ମୁଇଁ ବନେଇଥିଲି। ଆପଣମାନଙ୍କର ଚଏସ୍ ଯେନ୍ଥିରେ।